ଗୁଡ୍ ଇଭିନିଂ ଆଉ ଗୁଡ୍ ମର୍ଣ୍ଣିଂ, ଜୁହାର ସମସ୍ତଙ୍କେ। ମୁଇଁ ଝିଲି ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ପ୍ରିଦେବ ସମ୍ବଲପୁରୀ ଭ୍ଲଗ୍‌କେ। ଯେନ୍‌ମାନେ ବି ପହେଲା କରି ଦେଖୁଛନ୍ ଆର୍ ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ନାଇଁ କରବାର୍, ତ ଏତେ ସାରା ମୋର୍ ଫ୍ୟାମିଲି ମେମ୍ବର ଅଛନ୍, ସେନ ଆପଣମାନେ ବି ଗୁଟେ ଗୁଟେ ହେଇକରି ଜୁଡ଼ିଛନ୍ ଆମର୍ ସାଙ୍ଗେ। ତ ଆଜି କିଛି ମୁଇଁ ଅଲଗା ପ୍ରକାର କହେବାର୍ ଲାଗି ଚେଷ୍ଟା କରିଥିନି, ତ କେନ୍ତା ଲାଗଲା ଜରୁର ସେ କମେଣ୍ଟ କରି କରି ବତାବେ। ତ ସକାଲୁ ଉଠିକରି ମତେ ଘର୍ ଦ୍ୱାର୍ ବନ୍ଧା ଚତରା କରବାର୍ ହେସି, କାରଣ ସକାଲର୍ ଭିଡିଓ ସନ୍ଧ୍ୟାରେ ପୋଷ୍ଟ କରୁଛେଁ, ହେଥିର୍ ଲାଗି ବୋଲି କରି କିନି ମୁଇଁ ଗୁଡ୍ ଇଭିନିଂ ଆଉ ଗୁଡ୍ ମର୍ଣ୍ଣିଂ ଦୁଇଟା ଯାକ କହେଲି। ତ ଆଜି କିନି ମୁଇଁ 5:30ରୁ ଉଠଲି, ମତେ ଯିବାର ଅଛେ ଗୁଟେ ଜାଗା ମିଟିଂ, ଲେକିନ୍ ମୋର୍ କାମ୍ ଆଜି ବହୁତ ଢିଲା, କାରଣ ଦୁଆରେ ସାମାନ ରଖିଛନ୍, ଘରେ ସାମାନ ରଖିଛନ୍, କିଛିଟା କମ୍ପ୍ଲିଟଲି ମୋର୍ କାମ୍ ହେଇ ନାଇଁ ପାରବାର୍। ଟାଙ୍କିରେ ପାଏନ୍ ନାଇଁ ନା, ଚୁଆଁର୍ ପାଏନ୍ ଘିଚି ନାଇଁ ହେବାର୍, ସେଥିର୍ ଲାଗି ଖୁରି ଗିନା ବି ନାଇଁ ମାଞ୍ଜବାର୍। କାଣା କରମି, ମୋର୍ ମୁଡ୍ କିଛି କାମ୍ ନାଇଁ ଦଉଥିଲା। ଇଟା ଫାଇନାଲି 6, 6:30 ପାଖାପାଖି ଏନ୍ତା ହେଇଥିଲା ନା, ଆର୍ ମୁଇଁ ଏବେ ଯାଇକରି ଦୁଆର ବନ୍ଧୁଛେଁ। ମାନେ ଯେନ୍ ଦିନ ଏନ୍ତା ହିଁ ହେସି ଯେ କିନି, ଯେନ୍ ଦିନ ମତେ ଜଲ୍ଦି ଜଲ୍ଦି କାମ୍ ସାରବାର୍ ଥିସି 7 ବଜେ ତକ୍‌କେ, ସେ ଦିନ ହିଁ କିନି ଏନ୍ତା ହେବା ଯେ କିନି ମୁଇଁ କାମ୍ ହିଁ କରି ନାଇଁ ପାରେ, କିଛି କାମ୍ ହିଁ ନାଇଁ ହୁଏ ମୋର୍ ହାତେ। କାଣା କରମି ମୁଇଁ କହ, मैं क्या करूँ, मैं मर जाऊँ, मेरी कोई फीलिंग्स नहीं है, ହେନ୍ତା ଟାଇପ୍‌ର। ତ ଇଟା ଯେତେବେଲେ କ୍ୟାମେରା ଠିକ୍ କରବାର୍ ଲାଗି ଆସିଥିନି, ମା ମୁଇଁ କାହିଁରୁ କଲା ଲଗେଇ ପକେଇଛେଁ, ମୁଇଁ ନିଜେ ସୋର୍ ନାଇଁ ପା। ମୁହଁ ଏତିକି ବନେଟା ଗୁଟେ ଅଛେ ମୋର, ସେଟା କଲା କଲା ଢିନ୍ ଢିନ୍ ହେଇଯାଇଥିଲା କି ମୁଇଁ ଖୁରିନା ନେଇ ରଖ୍‌ନି ଯେ ସାୟଦ୍ ହେଥିର୍ ଲାଗି କଲା ଲାଗିଛେ, ସେ କଲା ସାଙ୍ଗେ ମୁଇଁ ମୁହଁକେ ପୁଛି ଦେଇଥିନି, ସାୟଦ୍ ହେଇଥାଇ ପାରେ। ତ ପହେଲା ତ ମୁଇଁ ଘର୍ ମାନେ ଦୁଆର୍ ବନ୍ଧାନି, ଯେତେବେଲେ ଟିକେ ସାମାନ ପତର୍ ସାଇଡ୍ କଲେ ପହେଲା ଦୁଆର୍ ବନ୍ଧାନି। ଅଂଶିକାକେ ଟିକେ କହେଲି, ମା ଗୋ, କେଚରା ଟିକେ ରାପି ଦେ, ଧନମାଲି ସୁନା ଥାଲି ବୋଲି ତାକେ ଟିକେ ମସ୍କା ମାରିଦେନି। ସେ ଦୁଆର୍ ବନ୍ଧା, ତାପରେ କେଚରା ରାପବାଟା, ଖୁରିନା ମାଜବାଟା, ସେ ସବୁ, ଇ ସବୁ ଜିନିଷରେ ଧ୍ୟାନ ଦେସି, ପାଠ୍ ପଢ଼ା ଉପରେ ଧ୍ୟାନ ନାଇଁ ଦିଏ। ହେତେ ପିଚନ୍ ଟିକେ ବଏଲେ ହେଲେ କାଏଁ କରବ? ଲେକିନ୍ ଇଟା ଛୋଟ୍ ଛୋଟ୍ ଜିନିଷ୍ ମାନେ କିନି ଛୁଆମାନେ ଶିଖିଥିବାର୍ କଥା, ଛୋଟ୍ ବେଲୁ ହିଁ ଆଦତ୍ ଡାଲବ। ଏବେ ଦେଖ, ଟୁଟା ଫୁଟା କରି କାମ୍ କରବେ ବେଲେ କିନି ପରେ ପରଫେକ୍ଟ କରି କରିପାରବେ, ମୁଇଁ ହେନ୍ତା ଭାବସିଁ ବଲ ତ। ମୋର୍ ଆୟୁ କିନି ଚାହା ବନାସି ଜିନିଷ କିନି, କେବେ ଯଦି ଧର ଜର୍ ମୁଡ୍ ଟିକେ ହେଲା ବେଲେ ଭୁଜା ବିସ୍କୁଟ୍ ଟିକେ ଥି ଚାହା ଟିକେ ହେଇ ଦେଇକରି ଖାଇକରି ମେଡିସିନ୍ ଗୁଟେ ତ ଖାଇ ପାରବ କହ। ତ ଅଂଶିକା ବି କଲେ କଲେ ଆସ୍‌ଲା, ସେ ରାପି ଦଉଥିଲା ବଲ ତ, ରାପି ଜାନୁ ନାଇଁ ଥିଲା, ବାକି ଫେର୍ ବି ସେ ରାପି ଦଉଥିଲା। ହେଥିର୍ ଲାଗି କିନି ତାପରେ ମୁଇଁ ଆସ୍‌ନି, ଆ ଧନ, ଏନ୍ତା କରି କରବୁ, ଇଟା ଏନ୍ତା ରାପସନ୍ ଦେଖ ବେନି। ତାପରେ ରାପି ଦେ, ହଁ ହଁ, ମୁଇଁ ଜାନ୍‌ଲି ଜାନ୍‌ଲି, ଇଛନ୍ ଜାନ୍‌ଲି ନା, ଥେଇ ଦେ ଥେଇ ଦେ, ମୁଇଁ କର୍ମି ନା ବେଲା। ତାପରେ ସେ କିନି ସିରା ତେଲ୍ ସବୁ ରାପି ଦେସି ବଲ ତ, ନାଇଁ ଛାଡ଼େ ଟିକେ ବି। ଲେକିନ୍ ଛୋଟ୍ ଛୁଆକେ କାମ୍ କରାବାଟା ଠିକ୍ ଜିନିଷ୍ ନାଇଁ ସେ, ଲେକିନ୍ ମୋର୍ ଆଏଜ୍ ବହୁତ୍ କାମ୍ ଅଛି କିନି, ହେଥିର୍ ଲାଗି ଏଖା ମୁଇଁ ଟିକେ ରାପି ଏଖା ଦଉଥିଲା ବେଲ୍‌କେ ରାପି ଦେ ପଛେ ତୁଇ ଥେଇ ନେଇ ଥା ନା ବେନି ବଲ ତ, ବାକି ଥେଇ ଦେ ବଲସି। ତାପରେ ମୁଇଁ ଆସିଗନି ଆମର ଚୁଆଁ ସାଲ୍‌କେ ଆରୁ ପାଏନ୍ ଭରମି ବୋଲିଥିନି, ମୋର୍ ପାଖେ ଏତ୍‌କି ଟାଇମ୍ ନାଇଁ ନା, ଥେଇ ଦେ ତକ୍ ପାଏନ୍ ମୁଇଁ ଭରେ ନାଇଁ ବେନି, ସେ ବୋତଲ୍‌କେ ଫିକି ଦେନି। ବ୍ରସ୍ ଘଷି ପକାମା ଏବେକା। ଆରୁ ପାଏନ୍ ଇଟା ଆସି ଯାଇଥିଲା ନା, ଟାଙ୍କିକେ ବି ଧୁଇମି, ଖୁରିନାକେ ଧୁଇମି। ଟାଙ୍କି ଆଜି ନାଇଁ ଧୁଏ ନା ବୋଲିଥିନି, ଲେକିନ୍ ଟାଙ୍କି କିନି ଏତେ ଅବସ୍ଥା ହେଇଥିଲା କିନି ଇଚ୍ଛା ନାଇଁ ଲାଗଲା ହେତି ପାଏନ୍ ଭରବାର୍ ଲାଗି। ଆର୍ ରଚେ ଏଖା ପାଏନ୍ ଅଛେ, ମାନେ ରଚେ ମାନେ ପସେ ବାଗି ପାଏନ୍ ଥିଲା, ଯେନ୍ତି କି ବାଲ୍ଟିନ୍ କାଣା, ଗଡୁ କାଣା, ମଗ୍ ବି ନାଇଁ ବୁଡ଼େ, ହେନ୍ତା କମ୍ ପାଏନ୍ ଥିଲା କିନି, ତ ହେଥିର୍ ଲାଗି ବ୍ରସ୍ ଘଷି ଘଷି କିନା କିନି ମୁଇଁ ପହେଲା ଚୁଆଁତି ତ ଟାଙ୍କିରେ ପାଏନ୍ ନାଇଁ ଥିଲା, ତ ଗରମ୍ ପାଏନ୍ ଏଖା ଆଏସି ଜାନିଛନ୍। ତ ମୁଇଁ କାଣା କହିନି, ପହେଲା କିନି ଟବ୍ ବାକେଟ୍ ମତି ଛିନି ଦେନି, ପାଏନ୍ ଟିକେ ଥଣ୍ଡା ହଉଥିବା ବେନି, ଆର୍ ତାପରେ ଟାଙ୍କି ଧୁଇବାର୍ ଷ୍ଟାର୍ଟ କନି। ତାପରେ ଯାଇକରି ଖୁରିନା ଟିକେ ମାଜ୍‌ମି ଆର୍ ଧୁଇମି। ତ ଆମେ ଯିବାର୍ ଅଛେ 7:20ରେ ଯେନ୍ ବସ୍ ଆଏସି କିନି ଆମର୍ ଇନ ଲକ୍ଷ୍ମୀ ବସ୍, ହେଇ ବସ୍‌ରେ ଯିମା ଆମେ ମିଟିଂ। ଆଘ ଆମ୍‌କେ ବହୁତ୍ ଅସୁବିଧା ହଉଥିଲା, ଯେନ୍ତା କି ଦେଖ, ଆମେ ମିଟିଂ ଗଲେ କିନି ପାଞ୍ଚ ଛଅଟା ଲୋକ୍ ଏନ୍ତା ସଙ୍ଗ୍ ହଉଥିନୁ ଆର୍ 100 100 ଟଙ୍କା ଦଉଥିନୁ। ଏବେ ଯିବା ଆସ୍‌ବା କିନି 10 ଟଙ୍କାରେ କାମ୍ ହେଇଯାଏସି, ମାନେ ଆମର୍ ପାଖେ 90 ଟଙ୍କା ବସ୍‌ସି, ମାନେ 90% ଆମର୍ ପାଖେ ପଇସା ବଚୁଛେ। 100 100 ଟଙ୍କା ଖର୍ଚ୍ଚା ହଉଥିଲା ଗୁଟେ ଗୁଟେ ମିଟିଂକେ ଗଲେ। ତ ସେଥିର୍ଲାଗି ମୁଇଁ ଟିକେ ଜଲ୍‌ବାଜିରେ ଆଜି ଟିକେ ଜଲ୍‌ଦି ଜଲ୍‌ଦି ବାହାରିଛେଁ। ଚାହା ଟିକେ ପିଇ ପାରମି କି ନାଇଁ ଯେ କେଜାନି। ଆର୍ ମତେ କିନି ମୋର୍ ନାକ୍ ବସି ଯାଇଛେ, ଟଣ୍ଟି ବସି ଯାଇଛେ, ତ ମତେ ପୁରା ହେଁ ହେଁ, ମାନେ କଥା ହେଲେ ବି ହେ ମା, ହେ, ପୁରା ଏନ୍ତା ଟାଇପ୍‌ର କଥା ହଉଛେଁ। ତ ହେଥିର୍ ଲାଗି ଇ ଯେନ୍ ଦିନ ମୁଇଁ ଭିଡିଓ ବନଉଥିନି ବଲ ତ, ହେ ଦିନର୍ କଥା କହୁଛେଁ। ଇଛନ୍ ତ ଟିକେ ଟିକେ ଆବାଜ୍ ମୋର୍ ଫୁଟ୍‌ଲା ନା, ଦେଖୁଛନ୍ କେତେ ଟପର୍ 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 କଥା ହଉଛେଁ। ରାତି ମୁଇଁ ଭିଡିଓ ଏଡିଟ୍ କରିକିନା ରଖିଦେଇଥିଲି ନା ବଲିକରି ସକାଲୁ ମତେ ଟିକେ ଫୁରସତ୍ ହେଲା, ନାହେଲେ ଭିଡିଓ କାଟ୍‌ବ, ଫିର୍ ଟାଇମଲି ସେଟ୍ କରବ, ଆର୍ ବହୁତ ଲମ୍ବା ଲମ୍ବା ହେଇଯାଉଛେ ଭିଡିଓ, ଯେନ୍ଟା କି ମତେ ଖାସ୍ କରି ଭଲ୍ ନାଇଁ ଲାଗବାର୍। ମତେ ଲାଗୁଛେ କିନି ବହୁତ ଲମ୍ବା ଭିଡିଓ ହେଇଯାଉଛେ ବଲିକରି, ତ ଆପଣମାନେ ବି ନାଇଁ ଦେଖନ୍ କହ କିନି। ଆର୍ ଗୁଟେ ଗୁଟେ ଟାଇମ୍ ଆଏସି ଯେ କିନି କାଣା ହେଲେ ଭିଡିଓରେ ଦେଖାମି, କିଛିଟା ତ ହେ ନି ନା ଦେଖାବାର୍ ଲାଗି, କାଣା ହେଲେ ବନାମି? ଖରା ତ ଯେନ୍ତା କରିଛେ, ରନ୍ଧା ଘରକେ ସମଲେ ଜୀବନ ପଲେଇ ଯିବା। ରେସିପି ତ କିଛି ବନେଇ ପାରବାର୍ ନାଇଁ, ଏନ୍ତା ଏନ୍ତା ମତେ ଫିଲିଙ୍ଗସ୍ ଆଏସି ବଲ ତ। ଆର୍ ଫିର୍ ଭାବସିଁ ନାଇଁ, ଆମର୍ ଯାହା ଡେଲି ରୁଟିନ୍ ଅଛେ କିନି, ମୁଇଁ ସେଟା ସବୁ ଆପଣମାନଙ୍କର ସାଙ୍ଗେ ସେୟାର କରିଦେସି, ଯେନ୍ତା କି ଯାଣା ହେଇଥାଉ, ଛୋଟ୍ ମୋଟ୍ ଜିନିଷ୍ ହେଇଥିଲେ ମୁଇଁ ସେୟାର କରିଦେସି, ଏନ୍ତା ଭାବସିଁ। ତ ସେନ ପାଏନ୍ ଛିନି ହଉଛେ, ଖୁରି ଗିନା କିନା ମାଞ୍ଜି ଦେନି, ରେତି ରେତି କରି ଧୁଇଦେମି। ଆରୁ ଦେଖ, ଯଦି ଇଟାକେ ଯଦି ଭଲସେ ଟିକେ ନାଇଁ ଧୁଇବ ବେଲେ କାଣା ହେସି, ପପଡ଼ାସି ଯେନ୍ ଖୁରି ଗିନା ନେଇକେ ସବୁ ଖରା ଦିନଟା ପପଡ଼ାସି। ଆର୍ କାହାକେ ପାଏନ୍ ରଚେଇ ଦେବ, ଘରେ ହେଲେ ତ ଠିକ୍ ଅଛେ, ଚଲିଯିବା, କିଛି କଥା ନାଇଁ ସେ, ଲେକିନ୍ ବାହାରୁ କିଏ ଗୁଟେ ଆସ୍ବା, ତାହାକେ ପାଏନ୍ ପୁନା ଫଟେ ଦେଇଦେଲ ବେଲେ ନେଇକେ ପୁରା ଲାଜେ ସରମେ ମରିଯିବ, ହେ କି ନି? ତ ବୁଆ ଇ ଘରେ କେନ୍ତା ଆର୍ ଖୁରି ଗିନା ଧୁସନ୍ ରେ, ମୁହୁଁକେ ଦେଖଲେ ଚକଚକା ଆରୁ ତାର୍ ବ୍ୟବହାର୍ କେତେ ଖରାପ୍ ନାଇଁ ବଲବେ କେଁ? ତ ହେଥିର୍ ଲାଗି କିନି ଇନ ଖୁରି ଗିନାକେ ବି ଟିକେ ରେତି ରେତି ଧୁଇ ଦେସି ମୁଇଁ। ତ ଗାଧେଇ ବୁଡ଼ି କରି ଝଟପଟ ସେ ତାପରେ ମୁଇଁ ଆପଣମାନଙ୍କର ସାଙ୍ଗେ କଥା ହେମି। ତ ମୁଇଁ ଗାଧେଇ ବୁଡ଼ି ସାରଲି ଆରୁ ଏବେକା ମୁଇଁ ଯିମି, ଆକ୍ଚୁଆଲି ମିଟିଂ ଯିବାର ଅଛେ, ତ ବସ୍ରେ ଯିବାର ଥିଲା। ତ ମୁଇଁ ବହୁତ ହରବର ତରବର ହେଇକିନି, ମୋର୍ ସିନ୍ଦୁର ପୁରା ପଡ଼ିଗଲା, ମୋର୍ ହାତ ପୁରା ଲାଲ୍ ଜିନ୍ ହେଇକିନି। ତ ମାନେ ସେ ଖୁଟି କିନି କାଲି ରାତି ଘିଚି ଦେଇଥିଲେ ଦେବ୍ କିନି, ତ ପୁରା ସେ ସିନ୍ଦୁର ସୁନ୍ଦର ସବ୍ ପଡ଼ିଗଲା ଜିନିଷ, ସେ ଖୁଟି ପଡ଼ିଗଲା ବୋଲିକରି। ତ ଆମର୍ ଘରେ କିନି ଇଟ୍ ଥି ଖିଲା ଖୁଟି ସମେନି ଆର୍ ମେଟ୍ ଥି ଠେକେ ନାଇଁ, ହେନ୍ତା ଘରଟେ ହେ। ତ ସେ ହରବର ତରବରରେ କିନି ସେ ସିନ୍ଦୁରଟା ଆମର୍ ପଡ଼ିଗଲା, ସଫା କନି। ଆରୁ ଏବେ ଜଷ୍ଟ କିନି ମୁଇଁ ହରବରରେ ବାହାରୁଥିନି, ତ କହିଲେ ମୋର୍ ଦିଅର୍ ଗୁଟେ, ମୁଇଁ ବି ସିନାପାଲି ଯିମି, ତ ବାଟେ ଛାଡ଼ିଦେମି ବେଲା ମୁଇଁ ଚାହା ଟିକେ ବସେଇଛେଁ, ଫାଇନାଲି ଚାହା ଟିକେ ପିଇକରି ଯିମି। 7 ବଜାର ବସ୍ରେ ଯାଇକରି 11 ବଜେ ଭାଗି ଆସ୍ବାରଟା କିନି। ତ ମୋର୍ ପାଖେ କିନି କାଣା କହେମି, ଚିଲର୍ ପଇସା ବିଶ୍ୱାସ କରନ୍ 5-10 ଟଙ୍କାରେ ବି ନାଇଁ ନା, ଯାହା ଅଛି କିନି 500 ଟଙ୍କେ ଅଛି। ତ କାହିଁରୁ ଚିଲର୍ ଗୁଟେ ଖୁଜବାର୍ ପଡ଼ବା, ନାହେଲେ ଆସ୍ଲା ବେଲକେ 5 ଟଙ୍କା କାହାକେ ଦେଇଥ ବୋଲିକରି ମାଙ୍ଗବାର୍ ପଡ଼ବା ମତେ। ଚିଲର୍ ପଇସା ଯାହା ହେଲେ ବି କୁଣିତି ଗଲେ ଦଉଛେଁ, ସେଥିର୍ ଲାଗି ଭୁକ୍ତୁଛେଁ। ତ ଚାହା ଟିକେ ପିଇମି, ତାପରେ ଯିମି ମିଟିଂ। ଆରୁ ଫାଇନାଲି ଏଇ ଡ୍ରେସଟା ମୁଇଁ ଆଜ୍ ପିନ୍ଧି ପକେଇଛେଁ। ଭାବୁଛେଁ ଏଇଟା ସବୁଦିନ ଲାଗି ପିନ୍ଧିମି ନା ବୋଲିକରି, କାରଣ ଗାଁ ଗୁଡ଼ି ଗଲେ ତ ଏନ୍ତାଟା ପିନ୍ଧି ତ ହୁଏ ନାଇଁ, ଶାଢ଼ୀକେ ସିଲାଲାଟା, ତ ସେଥିର୍ ଲାଗି ଭାବୁଛେଁ ସବୁଦିନ ଲାଗି ପିନ୍ଧି ପକାମି। ଆଜ୍ ବହୁତ ଭାଗଦୌଡ଼ ବାଲା ଦିନ ଥିଲା ମୋର୍। ଖାସି ଆର୍ ସର୍ଦି ବହୁତ ହେଇଯାଇଛେ। ରାତି ଶୁଇ ନାଇଁ ପାରବା, ନାକ୍ ବାଟୁ କିନି ଉତାନ ବସିବ ବେଲେ ନାକରୁ ନିଶ୍ୱାସ ନାଇଁ ନି ହେବାର, ଆରୁ ଖାପି ଘସିବ ନାକ୍ ବାଟୁ ପାଏନ୍ ନିଥରିତେ ନିଥରିତେ ଯାଉଛେ। ଚାଲ ଘରକେ ଯିମା ଆର୍ କଥା ହେମା। ଚିରେ କିନି ମାନେ ଇ ବତରେ ଶାଗ୍ ତୁନ୍ ଫେଲା ହେଇଛେ, କାଣା କହେମି, ଯେନ୍ ଲୋକ ମାଡ଼ବସେ ନିକେ ଅବସ୍ଥା। ତ ମୋର୍ ମନରେ କିନି ଗୁଟେ କଥାଟେ ଅଛି, ଯେନ୍ଟା କି ମୁଇଁ ଭାବସିଁ ବଲ ତ, ମୋର୍ ଛୁଆ କି ମୋର୍ ବହ ଏନ୍ତା ସବୁ ଫ୍ୟୁଚର୍ କେ ନେଇ କରି କି ଯେନ୍ ଆଏଜକାର ଶାଶ୍ ମାନେ ଥିସନ୍ ଯେ, ସବୁ ଶାଶ୍ ନାଇଁସେ ବଲ ତ, କିଛି ଶାଶ୍ ଥିସନ୍ ଯେ, କି କିଛି ଶ୍ୱଶୁର୍ ଥିସନ୍ କି ଶାଶ୍ ଘର୍ ଫ୍ୟାମିଲି ଥିସନ୍, ବହ ଠିକ୍ ଥିଲେ ବି କିନି ସମସ୍ତେ କିନି ବହକେ ହିଁ ନିନ୍ଦା କରସନ୍ ଆରୁ ପିଲାକେ ହିଁ ଠିକ୍, ମାନେ ସେ ଆମର୍ ପିଲା ହିଁ ଠିକ୍ ହେ ବୋଲିକରି କହେସନ୍। ତ ଏନ୍ତା ଲୋକ୍ ମନକେ କିନି ଇ ଜିନିଷଟା ଭାବବାର୍ କଥା ଯେ, ଆର୍ ଏକ୍ଚୁଆଲି ଆମର୍ ପିଲାକେ ବି ଆମେ ଛୋଟ୍ ବେଲୁ ଇ ହିସାବରେ ବଢ଼ାବାର୍ କଥା ଯେ କିନି ଟୁକିଲ୍ ଲୋକ୍ ଖାଲି କାମ୍ ନାଇଁ କରନ୍, ପିଲା ଲୋକ୍ ମାନେ ବି କାମ୍ କରସନ୍ ବୋଲିକରି। ତ ମୁଇଁ ତ ସେ ହିସାବରେ ମୋର୍ ପିଲାକେ ବଢ଼ଉଛେଁ, ବାକି ଫ୍ୟୁଚର୍ରେ ଯାଇକରି କାଣା ହେବା ମୁଇଁ କହି ନାଇଁ ପାରେଁ। ଲେକିନ୍ କିନି, ଯେନ୍ ମାନେ ବି ବହକେ ଛୋଟ୍ କରସନ୍ ଆରୁ ପିଲାକେ ବଡ଼୍ କରସନ୍ କିନି, ମଲା ବେଲକେ ପିଲାରୁ ଅଧିକା କିନି ବହର୍ ଜରୁରତ୍ ପଡ଼୍ସି କିନି କହ କି ଗଲତ୍ ଯଦି କହୁଛେଁ, ମତେ ତୁଇ ଗଲତ୍ ବୋଲି କହିଦେବ। ଯେନ୍ ଆମର୍ ଅନୁଭବ ଥିସି କିନି, ମୁଇଁ ହେଟା ହିଁ କହେସିଁ। ବର୍ଷା ପ୍ରିୟଦର୍ଶିନୀ ନାଇଁ ସେ, ଅନୁଭବ ମହାନ୍ତି ହେ। ସିରିୟସ୍ ହବା। ତ ଯେନ୍ ଅନୁଭବଟା ଆମର୍ ଥିସି କିନି, ମୁଇଁ ସେ ଜିନିଷଟା କହେସିଁ ଯେ ଦେଖ, ପିଲାମାନେ କିନି ନିଜରଟା, ଆମେ ସେମାନକେ ଛୋଟ୍ରୁ ବଡ଼୍ କରିଥିସୁଁ, ଗୁମୁତ୍ ପୁଛି କରି ଆମେ ସେମାନକେ ବଡ଼୍ କରିଥିସୁଁ, ତ ସେମାନକର୍ ମନେ କିନି ଆମର୍ ପ୍ରତି ଭଲ୍ ପାଇବା ଅଲରେଡ଼ି ଥିବା। ଲେକିନ୍ ଆମର୍ ଯେନ୍ ବହ ମାନେ ଥିସନ୍ କିନି, ସେମାନେ ଅଲଗା ଘରନୁ ଖଟି ଆସିଥିସନ୍। ଯେତେବେଲେ ସେମାନକେ ଆମର୍ ଜରୁରତ୍ ଥିବା କି ଯେତେବେଲେ ସେମାନେ ସବୁଦିନ କାମ୍ କରୁଥିବେ, ଗୁଟେ ଦିନ ଧର ରେଷ୍ଟ ନେଲେ କି ଦୁଃଖ ସୁଖ ହେଲା, କିଛି ବି ହେଲା କି ଧର କିଛି ଘରର୍ ଗଣ୍ଡଗୋଳକେ ନେଇକି, ସ୍ୱାମୀ ସ୍ତ୍ରୀ ଗଣ୍ଡଗୋଳକେ ନେଇକରି କିଛି ବି ଝଗଡ଼ା ହେଲା, ତ ଯଦି ବହ ରାଇଟ୍ ଅଛେ କିନି, ପଦେ ବହର୍ ସାଇଡ଼୍ରୁ ବି ପଦେ କହେବାର୍ କଥା ପିଲାକେ ଯେ ତୁଇ ଗଲତ୍ ଅଛୁ, ମୋର୍ ବହ ରାଇଟ୍ ଅଛେ ବୋଲିକରି। କାରଣ ସେ ପରର୍ ଟୁକେଲ୍ ଆଇଛେ ତମର୍ ଘରକେ ଖଟି। ଯଦି ତମେ ଯଦି ଆଜ୍ ତାକେ ରାଇଟ୍ ନାଇଁ କରବ ଆର୍ ସେଟାକେ ଯଦି ତମେ ସବୁଦିନ ଗଲତ୍ ବନାବ, ତ କାଲକେ ଯେତେବେଲେ ତମର୍ ଜରୁରତ୍ ପଡ଼ବା ନିକେ, ସେତେବେଲେ ସେ ତମର୍ ସାଙ୍ଗେ ନାଇଁ ଥାଏ। ସେ କେନ୍ ଫିଲିଙ୍ଗସ୍ ସାଙ୍ଗେ ତମର୍ ସାଙ୍ଗେ ଯୁଡ଼ି ହେବା? ତମର୍ ପିଲା ତମର୍ ଏ ବୋଲିକରି ସେ ଏଛେନ୍ ହେଲେ କାଲକେ ନାଇଁ ଆମର୍ ବୁଆ ମା ଏ ବଲବା। ସେ ତ ପରର୍ ଟୁକେଲ୍ ଆସିଛେ, ସେ କେଁ କାଜେ ସେ ତମର୍ ସାଙ୍ଗେ ଯୁଡ଼ି ହେବା, ସେ ତମକେ କେଁ ଯେ ବୁଝବା, ଆର୍ ମଲା ଦିନେ ସେ ତମର୍ କେଁ ଯେ ଗୋଡ଼ ମୁଡ଼ ପତେ ସେବା କରବା? ସେଟାର୍ ମନରେ କିଛି ଫିଲିଙ୍ଗସ୍ ନାଇଁ ଆସେ। ଆର୍ ଲୋକ୍ କାଣା କହୁଛନ୍, ତାକେ କିଛି ଫରକ୍ ହିଁ ନାଇଁ ପଡ଼େ, କାରଣ ସେ ପହେଲାରୁ ହିଁ ଲୋକର୍ କଥା ଶୁନତେ ଆସୁଥିବା, ତ ସେଟା କାଏଁ ଯେ ଫରକ୍ ପଡ଼ବା କହ କିନି? ଲେକିନ୍ ମୁଇଁ ଗୁଟେ କଥା ଯେନ୍ଟା ଜାନିଛେଁ, ଆମେ ଯାହାକେ ହିନ୍ କରସୁଁ, ଛି ଛି ନାଇଁ କରୁଥିସୁଁ କାଏଁ, ଲାଷ୍ଟକେ ଯେ ତାର୍ ହିଁ ଗୋଡ଼ ଧରସୁଁ। ଇ କଥା ମୁଇଁ ଜଣେକେ ଦିନଟେ କହିଥିଲି, ବାକି ସେ କଥାକେ ସେ ଲୋକଟା କିନି କହିଥିଲା ଯେ ନିକେଁ ଏନ୍ତା କେବେ ନାଇଁ ହେଇପାରେ ବୋଲିକରି, ଲେକିନ୍ ସେଟା ହେଲା। ହେଥିର୍ ଲାଗି କିନି ଆଜି ମୁଇଁ ସେ କଥାଟା ଆପଣମାନଙ୍କର ସାଙ୍ଗେ ସେୟାର କନି, ବାକି ନାଁ ଗାଁ ମୁଇଁ କିଛି ନାଇଁ କହିପାରେ। ଏତ୍କି ଗହତି ମୁଇଁ ଚାହା ପିଇକରି ଯିମି, ଗରମା ଗରମ ଚାହା, ମୁଇଁ ବଞ୍ଚିମି। ଅଦା ଦେଇକରି ବନେଇଛେଁ ଚାହା, ପିଇଦେମି ଢୁକି ଆର୍ ପଲେଇ ଯିମି। ପୁରା ଟିପ୍ ଆଣ୍ଡ ଟପ୍ ହେଇଯିମି। ଟାଇମ୍ ଥିଲା ମୋର୍ ପାଖେ ତ ମୁଇଁ ଖାତା ପତର୍ ଯେନ୍ ଦସ୍ତଖତ କରାବାର୍ ଥିଲା ସେଟାକେ ଦେଖି ପକଉଥିଲି ଘାଏ ବଲ ତ। ହେନ୍ତା ତ CRP ଏଖା ଆମର୍ ରେଜୁଲେସନ୍ ଲେଖ୍ସନ୍, ଲେକିନ୍ ଯାହା ବି ଟିକେ ହିସାବ୍ କିତାବ୍ ଜିନିଷ୍ଟା ଥିସି ହେଟା ମୁଇଁ ଲେଖ୍ବାଟା ମତେ ଭଲ୍ ଲାଗ୍ସି କିନି, ହେଥିର୍ ଲାଗି ଟିକେ ଲେଖି ପକଉଥିଲି। ତାର୍ ପରେ ଧର ଧରତ୍ କରି ମୁଇଁ ବାହାରି ଗନି, କାରଣ ବସ୍ ନାଇଁ ଯାଇଥିଲା ହେଥିର୍ ଲାଗି। ତ ଫାଇନାଲି ବସ୍ରେ ବସିକରି ମୁଇଁ ଚାଲ୍ଲି ମିଟିଂ। ଆକ୍ଚୁଆଲି ବହୁତ୍ଟେ ଲୋକ୍ ଯାଉଛୁ ବୋଲେ ତ ମୁଇଁ ଏଖଲା ନାଇଁ ଯିବାର୍, ଲେକିନ୍ ମୁଇଁ ଗୁଟେ ଲୋକ୍ ହିଁ ଗୁଟେ ସିଟ୍ରେ ବସିଛେଁ। ଯେନ୍ ଜାଗା ଏତେ ହରିୟାଲି ଥିସି ସେ ଜାଗାରେ କେତେଟେ ମାନେ ମାଏଟ୍ ମାଏଟ୍ ଦିଶଛେ। ତ ବସ୍ରେ ଯାହା ବି ହଉ ସୁବିଧା ହେଲା, ମତେ ହେନ୍ତା ଲାଗୁଥିଲା ବୋଲେ ତ ମୁଇଁ କଥା ହଉଥିଲି, ବାକି ଫେର୍ ବି ସେ ସବୁ ଭଏସ୍ ଭାଗି ଯାଉଥିଲା, କାରଣ ବହୁତ ଆବାଜ୍ ଥିସି ଜାନିଛନ୍ ତ ବାହାରକେ ଯଦି ଯିବ। ଆର୍ ପଙ୍ଖା ମାନେ ଯେନ୍ ଝରକାଟା ଆମର୍ ଖୁଲା ଥିଲା କିନି ହେଥିର୍ ଲାଗି। ତ ଫାଇନାଲି ଚାଲନ୍ ମିଟିଂ ଯିମା। ତ 5 ଟଙ୍କାରେ କାଣା କ୍ଷତି ଅଛେ କହ? ସମସ୍ତକେ ସୁବିଧା ହେଇଛେ। ଆମର୍ ଭାଇ ଗଁଲି ଗାଁ ଲୋକେ ତ ସୁବିଧା ହେ ଭାଇ, ଆର୍ କାଣା କହେମା। ଫାଇନାଲି ଘରକେ ଆସ୍ନୁ, ବୁଆଗୋ 11:30 ବାଜିଗଲା। ତ ବସ୍ରେ ହିଁ ଆସ୍ନୁ ବୋଲେ ତ ଆଜି ବସ୍ ବି ଲେଟ୍ ଥିଲା ଆମର୍ ଲାଗି ସାୟଦ୍। Thank you ସେ ବସ୍ ବାଲାକେ। ଟିକେ ବହୁତ ସୁବିଧା ହେସି, ବସ୍ ଗୁଟେ ଆନା ଜାନା ହଉଛେ ବୋଲି କିନ୍ତୁ ବହୁତ ସୁବିଧା ହଉଛେ। ତ ଆମର୍ ଇନ କିନି ଗଙ୍ଗା ଭୁଜି ଅଛେ, କାଲି ଗଙ୍ଗା ଯାଇଥିଲେ କିନି, ତ ଆଜି ଭୁଜି ଅଛି, ତ ହେଥିର୍ ଲାଗି କିନି ସେନ ଆମେ ଖାଇଯିମୁ, କହିଥିଲେ ସକାଲେ ନି ରାନ୍ଧୁନା ବୋଲି। ତ ନୂଆ ପିନ୍ଧୁଛି, ଯିମି ଖାଇ। ହଁ। ମୋର୍ ଗୋଡ଼ କିନି ଫେର୍ ନର୍ଦି ନର୍ଦି ବସ୍ ନିକେ ଆସ୍ନି ଯେ ଫେର୍ ମୋର୍ ଗୋଡ଼ ମସ୍କି ଗଲା, ଫେର୍ ଦୁଖୁଛି। ମତେ ଭଗବାନ ଚିହ୍ନିଛି ଖାଲି ଦୁଃଖ ଦେବାର୍ ଲାଗି, ଆର୍ କିଛି ନାଇଁ। ଭଗବାନ ଟିକେ ଖୁସି ବି ଟିକେ ଦିଅ, ପଇସା ପତର୍ ଦୁଇ ଚାରି ବଣ୍ଡଲ ପକେଇ ଦିଅ, ଖାଲି 2000 ଟଙ୍କି। ତ ଆୟୁ ଚାବି ଲାଗିଯାଇଛି, ଚାବି ଆନଲେ ଫେର୍ ମୁଇଁ ଖାଇଯିମି। ତ ମୋର୍ ତଣ୍ଟି ଯେନ୍ ବତେ ବସିଯାଇଛି, କାଣା କହେମି। ହେ ଯେନ୍ ଫୁଲ୍ଟେ ନାଇଁ ଲଗେଇ ହେନି କେଁ, ଫୁଲ୍ଟେ ଲଗେଇ ହେନି, ଆର୍ ଏଖା ମୁଇଁ ଭାତ୍ ଆନି ପଲେଇଥିନି। ସବୁ ଲୋକ୍ ଖାଇସାରିଥିଲେ ନା, ବାବୁ ଲୋକ୍ ଖାଇବାର୍ ଥିଲା। ତ ମୁଇଁ ଭାବଲି ନାଇଁ ଯାଇକରି ମାଗି କରି ମାନେ ଛିନି କରି ପଲେଇ ଆଏସି ବଇନି ବୋଲ ତ। ତାପରେ ଘରକେ ଆସ୍ଲା ପରେ ବହୁତ ଆରାମ ଆରାମ ସେ ମତେ ଭାତ୍ ଖାଇବାକେ ପଡୁଛେ, କାରଣ ରାଇଟ୍ ସାଇଡ଼୍ରେ ଯେତେ ଲେଫ୍ଟ ସାଇଡ଼୍କେ ପଲେଇ ଯିବା, ଭାତ୍ ଭୁତା ଟିକେ ଚାବି ଦେଲେ କିନି ଜୀବନ ଉଡ଼ିଗଲା ବାଗି ଲାଗୁଛେ। ବହୁତ ଆରାମ ଆରାମ ସେ ଖାଇବାକେ ପଡୁଛେ। ଦାଏଲ୍ ମୁଙ୍ଗ୍ ଦାଏଲ୍ ବୋଲିକରି ମୁଇଁ ନାଇଁ ଖାଏନି। ଇନା ଆମ୍ ଖାଇବାର୍ ଲାଗି ନୁନ୍ ମିର୍ଚା ଟିକେ ମାଗନି ଯେ ସେ ପିଲା ବି ଦନା ଗୁଟେ ତିଆନି ଦେଇଛେ। ଆମ ହତେ ମାନେ ଗିନା ନାଇଁ ନା, ସେ ଦନା ଗୁଟେ ତିଆନି ଦେଇଛେ। କାଣା କହେମି, ଆର୍ ସାଇଡ଼୍ରେ ଅଂଶିକା ବସିକରି ମାଛ୍ ଖାଉଥିଲା, ଯେନ୍ଟା କି କାଲି ରନ୍ଧା ହେଇଥିଲା। ତ କେତେ ମୁସ୍କିଲ୍ ସେ ଭାତ୍ ଦୁରା ବି ଖାଇବାକେ ପଡୁଛେ, କାଣା କହେମି। ସବୁ ଜିନିଷ୍ ଗବାଗବ୍ ଗବାଗବ୍ ଖାଇ ଯାଏସି, ଲେକିନ୍ ଭାତ୍ ଖାଇଲା ବେଲେ ପୁରା ଗୁଲା ଗୁଲା ଭାତ୍ଟା ଏଖା ସମିଯିବା ସେ ଦାଁତ୍ ଭିତରେ, କାଣା କର୍ମି ହେଲେ କହ। ତ ମୁଇଁ ଖାଇନି ଗନା ଭାତ୍ ଛିନି ଆନ୍ନି ବୋଲ ତ, କହିଥିଲେ କିନି ନାଇଁ ରାନ୍ଧବ ବୋଲିକରି, ତ ମୁଇଁ ରାନ୍ଧି ବି ନାଇଁ ଥିଲି, ପ୍ଲସ୍ ମୁଇଁ ମିଟିଂ ଯାଇଥିନି। ଫେର୍ ଯଦି ଖାଇ ବି ନାଇଁ ଯିବ ଆର୍ ଆନି ବି ନାଇଁ ଯିବ ବୋଲେ ଖରାପ୍ ଭାବବେ ବୋଲ ତ। ମାଂସ ହେଲେ ମୁଇଁ ନାଇଁ ବି ଆନି ଯାଇଥିଲି, ସତେ ବିଶ୍ୱାସ କରନ୍। ଦାଏଲ୍ ଭାତ୍ ବୋଲିକରି ମୁଇଁ ଛିନି ଆନି ଗନି, ନାଇଁ ହେଲେ ତ ମତେ ଖରାପ୍ ଲାଗ୍ସି ମାଂସ ହେଲା ଦିନ ମୁଇଁ ଛିନି ଛୁନା ନାଇଁ ଆନି ଯାଏ। ତ ହେଥିର୍ ଲାଗି ଏଖା ତାପରେ ଇନ ଖାଇ ଖୁଆ ପକାସିଁ, ସବୁ ଟୁକି ଲୋକ୍ ମାନେ ଖାଇକରି ପଲେଇ ଆସିଥିଲେ ନା କିନି, ହେଥିର୍ ଲାଗି ଫେର୍ ରାନ୍ଧି ବି ନାଇଁ ଥିନି, ତ ଯିବାକେ ଏଖା ପଡ଼ବା ବୋଲ ତ। ତ ବସ୍ ଖାଇ ପିଇ କରିକିନି ମୁଇଁ ବର୍ନି ଯିମି, ବର୍ନି ନାଇଁ ଯିବାର୍ ତାଲି ଭୋକ୍ ଲାଗୁଥିଲା ଭେଇ, ସତ୍ କହେଲେ ହେବା। ସକାଲୁ ମୁଇଁ କିଛି ନାଇଁ ଖାଇଥିଲି ବୋଇଲେ ଚଲେ। ମୁଇଁ କାଣା ଖାଇଥିଲି, ଚାହା ଟି ଚୁଡ଼ା ଟିକେ ସାନି କରି ଖାଇଥିଲି, ସେଟା ବି ବସ୍ ଆଜି ଲେଟ୍ ହେଲା ବୋଲିକରି, ନାଇଁ ହେଲେ ତ ମୁଇଁ ହେଟା ବି ଖାଇ ନାଇଁ ପାରିଥିତି। ତ ହେଥିର୍ ଲାଗି ଆରୁ ଇନ ତାପରେ ମୁଇଁ ଇଟା ଯାଇକରି ମତେ ଶାନ୍ତିରେ ଖାଇବାକେ ମିଲୁଥିଲା। ତ ପଙ୍ଖା ଟିକେ ଚାଲତା ଆମର୍ ପର୍ଚିରେ ବେଲେ ଭଲ୍ ଲାଗତା, ଗହତ୍ ଯେନ୍ ଦଉଛେ ଯେ। ତ ପଙ୍ଖା ତ ନାଇଁ ଘିନବାର୍, ଆର୍ କାଁ କର୍ମି? 3 ବରସ୍ ହେଲା ନା ଘିନ୍ମି ବୋଲଛେ, 1000 ଟଙ୍କା ଗୁଟେ ମୁଇଁ ନାଇଁ ପଛେ ପଙ୍ଖା ଘିନି ପାରଲେ, ମାନେ 2000 ଟଙ୍କା ଫେନ୍ସି ସାମାନ୍ ଘିନି ପକାମି, ଲେକିନ୍ 1000 ଟଙ୍କା ପଙ୍ଖା ନାଇଁ ଘିନି ପାରେ। ତ ଅଂଶିକା ଅଲଗେ ବସିକରି ସେ ମାଛ୍ ଖଉଛେ, ଆରୁ ମାଛ୍ ଖାଇ ସାରିଲା ପରେ ଯିବୁ ହାତ୍ ଧୁଇ ବୋଲିକେ ତାକେ ଅର୍ଡ଼ର ଦେଇଛେଁ। ଆରୁ ମୁଇଁ ଖାଲି ଭାତ୍ ଖଉଛେଁ, ମାନେ ତ ଭାତ୍ ଆର୍ ତରକାରୀ, ଦାଏଲ୍ ତ ମୁଇଁ ନାଇଁ ଖାଇଲି, ମୁଙ୍ଗ୍ ଦାଏଲ୍ ଯେ ହେଥିର୍ ଲାଗି ମତେ କେତେ ମୁସ୍କିଲ୍ ହଉଛେ ଖାଇବାର୍ ଲାଗି, କାଣା କହେସି। ତ ଧର। ହେଁ? ସତରେ ଚାବି ଦେଲୁ ତୁଇ? ଯା ତ ସେ ବାଡ଼ି ଯେ, ଆର୍ ବେଦ ବ୍ରହ୍ମ ଧରି ଆନ୍, ଦୁଇ ଲୋକକେ ଦୁଇ ଦୁଇ ବାଡ଼ି ଦେସି। ଏ ମିକ୍ସଚର ଖ, ମିକ୍ସଚର ଖ, ସୁଇମା। କହେସନ୍ ସିନା ଦେବକେ ଦେଖାବ ଦିଦି, ମଜା ମସ୍ତି ବାଲା ଟିକେ ଭିଡିଓ କରବ। ସେ ଦେବ ଆମର୍ ଘରେ ଥିଲେ ତ ଟିକେ ଭିଡିଓ କରବ କି ମଜା ମସ୍ତି ଟିକେ କରବ, କିଛି ନାଇଁ। ଛୁଆ ମାନକେ ଭିଡିଓ ଟିକେ ଆନବ ବେଲେ କିନି ଭିଡିଓ କମେଣ୍ଟ ବକ୍ସ ଅଫ୍ କରି ଦଉଛେ। ଯଦି ଦେବ ଯଦି ଖୁଣଖୁଣିଆ ହେଇକରି ଆସବେ, କମେଣ୍ଟ ବକ୍ସ ଅଫ୍ କରିଦେବା। ଟିକେ ପିନ୍ଧ, ଭିଡିଓ ଟିକେ କରମି ବୋଲିକରି କହେବ ବେଲେ କିନି କାଣା ଭିଡିଓ କରବ? ମୁଇଁ ଇଛନ୍ ନାଇଁ ଥାଏଁ, ମୁଇଁ ଇଛନ୍ ଯିମି ନା। ଇଛନ୍ ବଜାରରୁ ଆସଲେ, ଗପ ଗପ ଖାଇଦେଲେ, ଫେର୍ ଗଦ ବସ ପଲେଇ ଗଲେ ଲିମ୍ ଗଛ ତଲେ କି ଆମ୍ ଗଛ ତଲେ ତାସ୍ ଖେଲବେ। ଫେର୍ ଆସବେ, ଫେର୍ ଚାଲବେ ସାମାନ ଆନିକେ ସାମାନ ବିକି। କେତେବେଲେ ମୁଡ଼୍ ମାଡ଼ ବନାବ ଆର୍ ସେ ମସ୍ତି ମଜାକ ବାଲା ଭିଡିଓ ଟିକେ କରବ କହ? ତ ଆଏଜ୍ ତ ମିଟିଂରେ ବୁଆ ଆମର ତ ହାବା ଟାଇଟ୍ ହେଇଗଲା, କାଣା କହେମି ଆରୁ। ତ ଆମେ ତ ଖାଇ ପିଇ ସାରନୁ ନା, ବର୍ନି ଯାଇଥିନି, ସେଟା ମିକ୍ସଚର ଆନିଦେଲା କିନା। ଦେଖୁଛ କିନି, ବେଟି ବେଟି ଟପ୍ ଟପ୍ ଖାଉଛେ, ମୁଇଁ କଦଲୀ ଖାଉଛେ। ହରାଇ ଦୁରା ଦି ଦେଇଥି। ମତେ ଦେ, ମତେ ଦେ, ମତେ ଦେ। ମତେ ବି ଦୁରା ଦେ। ହଁ, ତ ତୁଇ ଦୂରେ ଆରୁ ଆମେ ଦୂରେ। ଦେଖି ଦେଖା। ସେ ତ ଖୁବ୍ ଲାଗୁଛି। କେ ଅଧିକା ଦେଇଛେ ମା ତ। ଗିନା ଥି ଗିନି। ଆଛନ୍ କେ ଚିକେନ ବନାମା କେଁ? ଚିକେନ ପକୋଡ଼ା ବେଲେ ହଁ ନା? ସେଟା ବି ବ୍ରେଡ୍ ସାଙ୍ଗେ। ମତେ କହେସନ୍ ଯେ ତମେ ଖାଲି ଖରାପ କମେଣ୍ଟକେ ହିଁ ରିପ୍ଲାଏ କରସ, ଭଲ୍ କମେଣ୍ଟକେ ରିପ୍ଲାଏ ନାଇଁ କର ବୋଲିକରି। ତ ଆଜ୍ ମତେ ଦୀପିକା ତାଣ୍ଡି ଇନିକେ ଗୁଟେ କମେଣ୍ଟ ଆପଣମାନକୁ ଦେଖେଇ ଦଉଛେଁ ମୁଇଁ। ମତେ ବହୁତ ସାରା ଭଲ ପାଇବା ଦେଇଛନ୍, ତ ସେମାନେ କହିଛନ୍ କି ତମେ ବହୁତ ଜଲ୍ଦି ଏନ୍ତା ଘର୍ ଗୁଟେ ବନାବ, ଏନ୍ତା ଦୁଆର ମ୍ୟାଟ୍ ନେଇ, ନୁଡ଼ା ନେଇ ଘସି କରି ପକ୍କା ଘରଟେ ବନାବ, ସୁନ୍ଦର, ମାନେ ଏନ୍ତା ଗୁଟେ ବହୁତ ଭଲ୍ କଥାଟେ ମତେ କହିଛନ୍। ଆପଣମାନେ ପଢ଼ି ପକାହନ୍। ତ ସତ୍ କଥା ଏଖା ଯେ ମୁଇଁ କିନି ଘର୍ ଟିକେର ମୋର୍ ବହୁତ ସପନ ଅଛେ ଯେ ମୁଇଁ ଘର୍ ଟିକେ ଭଲଟା ବନାତି ଆରୁ ଭଲ୍ କରି ରହେତି। ତ ସବୁ କିଛି ମୋର୍ ପାଖେ ଅଛେ, ମୁଇଁ ସବୁ କିଛିରେ ଆଡଜଷ୍ଟ କରି ପକଉଛେଁ। ଆର୍ ବାକି ଘର୍ ଟିକେ ଯେନ୍ ମାଏଟ୍ ଘର୍ ଆମର୍ ଅଛେ, ତ ସିରମେଣ୍ଟ ଘର୍ ଟିକେ ହେଇଯିବା ବୋଲିକରି ସେ ଜିନିଷଟା ମୁଇଁ ଭାବସିଁ। ଲେକିନ୍ ସେ ଜିନିଷଟା ଆମର୍ ଗୁଟେ ଜିନିଷ୍ ଲାଗି ରହିଯାଇଛେ, ଯେନ୍ଟା କି ହଉଛେ ଜାଗା। ତ ଇଟା ଯେନ୍ ଆମର୍ ଜାଗା ଯେନ୍ଠାନେ ଆମେ ନାଇଁ ରହୁଛନ୍, ତ ଇ ଜିନିଷଟା କିନି ଇଆଡ଼େ ସିଆଡ଼େ ଏନ୍ତା ମାନେ କାହାର୍ ନାଁରେ ପ୍ଲଟ୍ କାହାର୍ ନାଁଥି ଭାଗି ଯାଇଛେ, ମାନେ ଯେନ୍ଟା ଆମର୍ ଅଜା ଶ୍ୱଶୁରର୍ ନାଁଟା କିନି ସେଟା ଆମର୍ ଆର୍ ଗୁଟେ କକା ବବା ଘର୍ ଏନ୍ତା ମାନେ ଅଲଗା ଲୋକ୍ ଗୁଟେ କତି ଭାଗି ଯାଇଛେ, ଆରୁ ଗୁଟେ ଶ୍ୱଶୁର ଘରଟା କିନି ଆମର୍ ନାଁରେ ଭାଗି ଯାଇଛେ। ଏନ୍ତା ମାନେ ପ୍ଲଟ୍ ଅଦଲ ବଦଲ ହେଇଯାଇଛେ କିନି, ତ ହେଥିର୍ ଲାଗି ଆମେ କିନି ବସ୍ ଖାଲି ଅପେକ୍ଷା କରିଛୁଁ, ଆମକେ ଜାଗା ଟିକେ ମିଲୁ, ଆର୍ ଆମେ ଘର୍ ଷ୍ଟାର୍ଟ କରମୁ ବୋଲିକରି। ଆରୁ ସେ ଇ ଘର୍ ବି ଆସିଛେ, ଆମର୍ କଲୋନୀ ଘର୍ ଯେନ୍ ନିକେଁ, ବିଜୁ ପକ୍କା ଘର୍, ଆମର୍ ହେଟା ବି ଆସିଛେ, ଲେକିନ୍ ଆମେ ବନେଇ ନାଇଁ ପାରବାର୍, ଇଥିର୍ ଲାଗି ଖାନେ ବନେଇ ପାରବାର୍, ନହେଲେ କିନି ଆମେ କ୍ୱାର୍ଟର ଗୁଟେ ବି ବନାତୁ ସିମେଣ୍ଟର ବୋଲ ତ। ତ ବସ୍ ହେଇ ସପନଟା ମୋର୍ ରହିଯାଇଛେ, ଆରୁ ସେଟା ଭଗବାନଙ୍କର ଜଲ୍ଦି ଆପଣମାନଙ୍କର ଆଶୀର୍ବାଦ ପଡ଼ୁ, ଆରୁ ଜଲ୍ଦି ପୁରା ହେଇଯାଉ। ଆରୁ ଆମେ ବସ୍ ଏତ୍କି ସୁନ୍ଦର ଗୁଟେ ଲାଇଫ୍ ଜିଉଁ। ଇ ବୁଆ। ମୁଇଁ ହିଁ ଚିର୍ନି, ତୋର ବାପା ଚିରି ହେଲାଟାକେ ପିନ୍ଧୁଥିଲେ, ହେଥିର୍ ଲାଗି। ମତେ ରାଗ ଲାଗଲା, ଚିରି ଦେନି। ଚିରି ହେଲାଟାକେ କିଏ ପିନ୍ଧସି କହନୁ? ଇଟା ଚିରି ହେଇଯାଇଥିଲା ହେଁ, ଆରୁ ସେଟାକେ ପିନ୍ଧବି। ମୁଇଁ ତ ରାଗେନେ ସିଧା ବୋରକ ଚିରି। ମତେ ରାଗ ଲାଗଲେ ମୁଇଁ ସିଧା ଏନ୍ତା କରସି ପୁରା। ମାନେ ଇ ମୁଡ଼ସାନୁ ସେ ମୁଡ଼ସା ଚିରି ହେଇଯାଇଛେ ହେଁ, ଆର୍ ସେଟାକେ ପିନ୍ଧିକରି ବୁଲୁଛନ୍ ଗୁଟେ ଜଙ୍ଗ ଦେଖିକରି। ତ ରାଗ ଲାଗଲା ମତେ, ଇଟା କାଣା ଦେଖେ ଦେଖେ ବୁଲୁଛ ଘରେ, ଜୁଆନ୍ ଟୁକିଲଟେ, ଘରେ ପରିବାର ଲୋକ୍ ଅଛନ୍, ଇଟା କାଣା ପିନ୍ଧିଛ ବୋଇଲେ ସିଧା ଧନେ ଚିରି ଦେନି ଭରି ନା, ଧର ଧର ଖୁଲିଗଲେ ଆର୍ ନିକର୍ ପ୍ୟାଣ୍ଟ ଟି ସାର୍ଟ ଗୁଟେ ପିନ୍ଧିଲା ଫେର୍ ଯାଇଛନ୍। ମାନେ ସେମାନେ ଧ୍ୟାନ ହିଁ ନାଇଁ ଦେଇଥାଏ ଯେ ଇଟା ଚିରି ହେଇଛେ ବୋଲିକରି। କାଲି କହିଥିନି ଚିରି ହେଇଛେ ବୋଲି, ଫେର୍ ଆଜ୍ ସେଟାକେ ଫେର୍ ପିନ୍ଧି ପକେଇଛନ୍, ଜାନିଛ। ତ ବସ୍ ମୋର୍ ଗୁଟେ ହିଁ ଖ୍ୱାହିସ୍ କି ଜାଗା ଟିକେ ମିଲବା, କେବେ ଘର୍ ଟିକେ ବନାମି। ଯଦି ଜାଗା ମିଲଲେ କିନି, ଆଜ୍ ଗୁଟେ ଇଟ୍, କାଲକେ ଗୁଟେ ଇଟ୍, ପରଦିନକେ ଗୁଟେ ଇଟ୍ କରିକିନା ବନେଇ ପକାତେ ମୁଇଁ। ଦେବ୍ ବି ସବୁ ଉପରେ ଧ୍ୟାନ ନାଇଁ ଦିଅନ୍, ସେମାନେ ବଜାର ଦେଖନ୍ କି ସେମାନେ ତାକର୍ କାମ୍ ଦେଖନ୍, ଆର୍ ସେମାନେ କିଛି ନାଇଁ ଜାନନ୍ ଘର ଦ୍ୱାର, ମାନେ ଯେନ୍ତା ଆମେ ଚଲୁଛୁଁ ହେନ୍ତା ଚଲୁଥିମୁ, କାଲକର୍ ଭବିଷ୍ୟତର ଚିନ୍ତା ନାଇଁ କରନ୍, ଯେନ୍ଟା କି ମୁଇଁ କରସି ଚିନ୍ତା, ଆରୁ ମୁଇଁ ଜାନିଛେଁ କାଲକେ ମୁଇଁ କାଣା କରମି, କାଣା ନାଇଁ ଯେ। ସେମାନେ ଖାଲି ବସ୍ ବଜାର ଗଲେ, ଖାଇଲେ, ମସ୍ତ ସନ୍ଧ୍ୟା ଟାଇମ୍ରେ ଚିକେନ୍ ଟିକେ ହେଲା, ଯାହା ଆଏଜ୍ ଅଛେ ଆଏଜ୍ କି ଖାଇଦେମା, କାଲକର୍ ଚିନ୍ତା ନାଇଁ କରୁଁ। ସେମାନଙ୍କର ଟିକେ ଇ ଟାଇପ୍‌ର ଲୁକ୍ ଆଏ। ତ ମୁଇଁ ସବୁ ଭାବସିଁ, ଭାବିଛେଁ ବି ଆଗକେ ସବୁ ଧୀରେ ଧୀରେ କରି ପକାମି। ଖାଲି ଆପଣମାନଙ୍କର ସପୋର୍ଟ ଆର୍ ଭଲ ପାଇବା ରହୁ। ଆରୁ ପଇସା ବି ଟିକେ ଟିକେ ଜୁଡ଼ୁଛେଁ, ଯେନ୍ଟା କି ଦେବକେ ନାଇଁ କହେବାର୍ ମୁଇଁ, ସତ୍ କଥା ଏଇଟା ଏ। ତ ଭିଡ଼ିଓ ନାଇଁ ଦେଖନ୍ କେଁ ଦିଦି ବୋଲିକରି କହେବେ, ତ ଭିଡ଼ିଓ ହେନ୍ତି ବି ତାକର୍ ପାଖେ ମୋବାଇଲ୍ ନା, ନାଇଁ ଦେଖନ୍। ଆର୍ ଆମର୍ ପରାପାଟ କରି କିଏ କହେଲେ ବି ମୁଇଁ ଏନ୍ତା ବତରେ ମିଛ୍ କହେମି ଯେ ଲୋକର୍ କଥା ତମେ ବିଶ୍ୱାସ କରସ କାଏଁ ବଲମି, ଫେର୍ କଲ୍ କଲ୍ ଟିକେ ହେଇଦେମି, ତୁମ୍ ପକେଇଦେବେ। ତ ଚାଲନ୍ ଫିର୍।